ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନଙ୍କୁ ସ୍ୱାଗତ। ଗଲା କିଛି ଦିନ ହେଲା ଅନେକ ଟେକ୍ନିକାଲ ପ୍ରୋବ୍ଲେମର ଲାଗି ଆମେ ଭିଡିଓ ଅପଲୋଡ ନାଇଁ କରି। ଆର୍ ଆଗକେ ଯେନ୍ତା ଇ ପ୍ରକାର ଟେକ୍ନିକାଲ ଅସୁବିଧା ନାଇଁ ହେବା, ସେଥିର୍ ଲାଗି ବି ଆମେ ଧ୍ୟାନ ଦେମୁ। ନିହାତି ହିସାବରେ ଫେର୍ ଆଗକେ ଏନ୍ତା ହେଇକିରି ଜୁଡ଼ି ରହେମୁ ଆପଣମାନଙ୍କର ସାଙ୍ଗେ। ଆପଣମାନେ ଅନେକ ସମୟକେ କୁରେଫୁଲ ଟିଭି ଚ୍ୟାନେଲରୁ ଅନେକଟେ ସବୁ ନୂଆ ନୂଆ ଜିନିଷ ମାନେ ଜାନି ପାରିଥିବାର କମେଣ୍ଟ ମାଧ୍ୟମରେ ଜନେଇଛନ୍। ବହୁତ ବହୁତ ଧନ୍ୟବାଦ। ଫେର୍ ଆଗକେ ଗତି ସବୁ ଜାରି ରହେବା। ଦର୍ଶକ ବନ୍ଧୁ, ଆଜିର ଭିଡିଓ କେତେ କେତେ ଇମ୍ପୋର୍ଟାଣ୍ଟ। ଇ ଭିଡିଓଟା ଖାସ କରି ଭେଣ୍ଡି ଚାଷ ଉପରେ। ଆର୍ ସେ ଭେଣ୍ଡି ବି ଖରାଟିଆ ଭେଣ୍ଡି ଚାଷ। ପ୍ରକୃତରେ ଯଦି ଭେଣ୍ଡି ଚାଷ ତ ଦେଖୁନ୍, ନିହାତି ହିସାବରେ ଲାଭର କଥା ହେ। କେତେଟା ଚାଷ ଅଛେ? ଚାରଟା ଚାଷ, ଯେନ୍ଟା କି ଆପଣଙ୍କର ଭେଣ୍ଡି, କଲରା, ଗୁଆଁର ସେମି, ଆଉ ହେଲା ଆପଣଙ୍କର ଝୁନଗା, କାଙ୍କେର। ଇ ଗ୍ରୁପର ଆପଣ ଯଦି ଚାର ପାଞ୍ଚଟା ଚାଷ, ଇଟା 12 ମାସି ପଇସା। ସେ ହିସାବରେ ଭେଣ୍ଡି ଚାଷ ଆପଣ ଖରିଫରେ ବି କରିପାରବେ, ରବିରେ ବି କରିପାରବେ। ରବିରେ ଯଦି ଆପଣ କରୁଛନ୍ ବୋଇଲେ ଆପଣ ଖରା ଦିନିଆ, ଶୀତ ଦିନିଆ ପରେ ଯଦି ଆମେ ଦେଖମା ବୋଇଲେ ଖରା ଦିନିଆ ଆପଣ କେନ୍ ସମିଆକେ ଲଗାବାର କଥା, କେନ୍ କେନ୍ ବିହନ ଟପ୍ ରେଞ୍ଜରେ ଆପଣଙ୍କୁ ଆୟ ଦେଇପାରେ, ଆର୍ କେନ୍ କେନ୍ ବିହନକେ ଆପଣ ଆଗମୁଜା କରିପାରବେ, ଅନେକ ଚାଷୀ ଭାଇମାନେ କରୁଛନ୍, କାଣା ଦେଇକିରି ଇଟାକେ ଆପଣ ଲଗାବେ ବୋଇଲେ ଭଲ୍ ହେବା, ଇ ଭିଡିଓରେ ପୁରା ଡିଟେଲ ଜାନମା। କୁରେଫୁଲ ଟିଭିରେ ଆପଣଙ୍କୁ ସ୍ୱାଗତ। ପହଲା ଯଦି ଦେଖୁଛନ୍, ଚ୍ୟାନେଲକେ ଟିକେ ସବସ୍କ୍ରାଇବ କରିଦେବେ, ବେଲ୍ ଆଇକନକେ ବଜେଇ ଦେବେ, ଆମେ ଯେନ୍ ନୂଆ ଭିଡିଓ ଛାଡ଼ଲେ ଆପଣ ପହଲାରୁ ଦେଖିପାରବେ। ଦର୍ଶକ ବନ୍ଧୁ, ଭେଣ୍ଡି ଚାଷର ଯଦି ଆପଣ ଟାଇମକେ ଆମେ ଦେଖମା ବୋଇଲେ ବହୁତ ବଢ଼ିଆ ଟାଇମ। ଆପଣ ଖରାରେ ଯଦି ଆପଣ କରୁଛନ୍, ମାର୍ଚ୍ଚ ଏପ୍ରିଲରେ ଯଦି ଆପଣ ଷ୍ଟାର୍ଟ କରୁଛନ୍, କେତେ ନା କେତେ ବଢ଼ିଆ ହେ। ଆପଣ ମେ ତକ୍ ବି ଇଟାକେ ଷ୍ଟାର୍ଟ କରିପାରବେ। ଯେତେ ଜଲଦି ହଉଛେ ଆପଣ ପୁରା ଜମି ପ୍ରସ୍ତୁତି କରିନୁ, ଭଲ୍ ହିସାବରେ ଜମିକେ ପୁରା ତାମାନେ କୁଡ଼ା ତୁଷା କରିକିରି କିଛି ଖତ ଖୁତା ଦେଇକିରି ଆପଣ ଜମିକେ ପ୍ରସ୍ତୁତି କରିପାରବେ। 1 ଏକରରେ ଯଦି ଆମେ ଦେଖମା ବେଲେ 1.5 କେଜି ଖଣ୍ଡେ ବିହନ ଲାଗୁଛେ, କେଜେରୁ 1.5 କେଜି ଆପଣ ଦୁଇ ଦୁଇଟା ହିସାବରେ ଯଦି ଆପଣ ଜଗାବାର ଲାଗି ହିସାବ କରବେ ବେଲେ। ତାପରେ ଦେଖୁନ୍, କିସମ ଆମେ କେନ୍ଟା ନେମା? ବଜାରରେ ବହୁତ ଗୁଡ଼ାଏ ସମର ଭେରାଇଟି ବୋଲିକିରି ଯେନ୍ଟା ବି କହିପାରମା, ଅନେକଟେ ଭେରାଇଟି ଅଛେ ଯେନ୍ଟା କି ଆପଣଙ୍କର ଖରିଫରେ ବି ରବିରେ ବି ଦୁହି ଦିନେ କାମ ଦଉଛେ। ଆର୍ କେତେଟା ଭେରାଇଟି ଅଛେ ଯେନ୍ଟା କି ଟପ୍ ଲେଭେଲର ଭେରାଇଟି, ଭଲ୍ ପୁରା ଚାଷୀ ଭାଇମାନଙ୍କୁ ବଢ଼ିଆ ଆୟ ଦେଇପାରିଛେ। ସେ ଭେରାଇଟି ମାନଙ୍କର ଭିତରେ ଆପଣ ପହଲାରୁ ଗୁଟେ ଜିନିଷ ଲକ୍ଷ୍ୟ କରବେ, ଆପଣଙ୍କର ଅଞ୍ଚଳରେ ଆପଣ ଯେନ୍ ଜୋନ୍ରେ ରହୁଛନ୍, ସେ ଜୋନ୍ରେ ଯଦି କିଏ ଭେଣ୍ଡି ଚାଷ କରୁଛନ୍, କେନ୍ଟା ବଢ଼ିଆ ସକ୍ସେସ୍ ହଉଛେ। ଇଟା ହଉଛେ ସବୁନୁ ଇଜି ଟ୍ରିକ୍। କେନ୍ ଯେ ଆପଣଙ୍କର ପାଖେ ଯଦି କିଏ ଭେଣ୍ଡି ଚାଷ କରୁଛେ, କେନ୍ ଭେଣ୍ଡି ବହୁତ ବଢ଼ିଆ ହଉଛେ, ସେମାନେ ବେଟର ଜାନିପାରବେ। ଆପଣଙ୍କର କ୍ଲାଇମେଟ୍କେ ସେଟା ସୁଟ୍ କରିପାରବା, ସେଟା ଆପଣ ଆଗମୁଜା କରିପାରବେ। ତାର ବାହାରେ ଆପଣ ଚାହୁଁଛନ୍ ମାନେ ଭଲ୍ ଭେରାଇଟି ମାନେ କେନ୍ଟା ଆସିଛେ ବେଲେ ଦେଖୁନ୍, ଏଡଭେଣ୍ଟାର ରାଧିକା, ଇଟା ହଉଛେ ପୁରା ତାମାନେ ଟପ୍ ଲେଭେଲର ଆର୍ ବହୁତ ବଢ଼ିଆ କାମ ଦେଇଛେ। ଅନେକ ଚାଷୀ ଇଟାକେ କରିଛନ୍। ଆପଣ ଏଡଭେଣ୍ଟାର ରାଧିକା ଆପଣ ନେଇପାରବେ। ତାର ବାହାରେ ଆପଣ ନେଇପାରବେ ସିଜେଣ୍ଟାର OH 102 ବୋଲିକିରି ଗୁଟେ କିସମ ଆସୁଛେ, ସିଜେଣ୍ଟାର OH 102, ନାମଧାରୀର NS 862 ବୋଲିକିରି ଗୁଟେ ଆସୁଛେ ନାମଧାରୀର। ତାରପରେ ଆପଣ ନେଇପାରବେ ନୋମ୍ର NOM 9424 ବୋଲିକିରି ଗୁଟେ ବି ଆସୁଛେ। ଇଟା ୟୁନିସେମ୍ର USM 55, ଯେନ୍ଟା କି ଅଙ୍କିତା ବୋଲିକିରି ଆସୁଛେ, ଅଙ୍କିତା ବି ଆପଣ ନେଇପାରବେ। ଅଙ୍କୁର 41 ବି ଆପଣ ତାମାନେ ନେଇପାରବେ। ଇ ଯେନ୍ ଗୁଡ଼ାଏ କିସମ ଯେନ୍ଟା ଅଛେ, ଇଟା ହଉଛେ ପୁରା ବହୁତ ବଢ଼ିଆ ଲେଭେଲର। ଆପଣ ଯେତେବେଲେ ବି ଲଗଉଛନ୍, ଆପଣ 4 ଫୁଟ ପୁରା ଧାଡ଼ିକେ ଧାଡ଼ି, ଆର୍ ଯଦି ଗଜକେ ଗଜ ଆମେ ଯଦି 2-2 ଫୁଟ ଇଟା ଡିଷ୍ଟାନ୍ସରେ ଇଟା ଲଗାତେଲ୍ ଯିମା ବୋଇଲେ ଇଟା କେତେ ନା କେତେ ବଢ଼ିଆ ହଉଛେ। ଇଟାକେ ବି ଆପଣ ନେଇପାରବେ, ଆରାମସେ ଇଟାକେ ଆପଣ ମାନେ ବ୍ୟବହାର କରିପାରବେ ଆର୍ ଭଲ୍ ସବୁ ବଢ଼ିଆ ରିଜଲ୍ଟ ଆସୁଛେ। ତାର ବାହାରେ ଯଦି ଆମେ 1 ଏକରରେ କେତେ ଲେଖାନ୍ ଖତ ସାର ଦେଇକରି ଆମେ ପ୍ରସ୍ତୁତି କର୍ମା ବୋଇଲେ ନିହାତି ହିସାବରେ ଦେଖୁନ୍, ମାଟକେ ଯେତ୍କି ଭୁରଭୁରି କରିକରି ଜୁତବେ, ଯେତ୍କି ଗୁଣ ହେବା କେତେ ନା କେତେ ବଢ଼ିଆ ହେଇଥିସି। 1 ଏକରରେ ଦୁଇ ଟ୍ରଲି ଖଣ୍ଡେ ସଢ଼ା ଗୋବର ଖତ ଦେଇଦେବେ। ତାର ସାଙ୍ଗେ ଆପଣ ଦେଇପାରବେ ଆରାମସେ, ଆପଣ SSP ଗୁଟେ ପ୍ୟାକ୍ ନେଇଯିବେ, ସିଙ୍ଗଲ ସୁପର ଫସଫେଟ୍ DAP 25 କେଜି, ମ୍ୟୁରେଟ୍ ଅଫ୍ 50 20 କେଜି ଖଣ୍ଡେ, ଆଉ ରିଜେଣ୍ଟ 2 କେଜି, ଏତ୍କି ଆପଣ ପୁରା ତାମାନେ ନେଇଯିବେ। 20-25 ଦିନ ଦର୍ଶକ ବନ୍ଧୁ, ଯେତେବେଲକେ ଆପଣ ରୁଆ ସରିଯିବା, ଗଜ ହେଲା ପରଠାନୁ ଆପଣ ଗଣ୍ଟବେ, ସେ ସମୟାକେ ଯଦି ଆପଣ ନେଇଯିବେ, ଆପଣ କିଛି ବି ଖତ ସାର ତାମାନେ ଦେଇପାରବେ। ଆପଣ ଦେଇପାରବେ 3 କେଜି ଖଣ୍ଡେ ମାଇକ୍ରୋ ନ୍ୟୁଟ୍ରିଏଣ୍ଟ, ରେଲି ଗୋଲ୍ଡ 5 କେଜି ଖଣ୍ଡେ ଆର୍ ୟୁରିଆ 20 କେଜି ଖଣ୍ଡେ, ଏତ୍କି ଇଟା ଆପଣ ଫେରଗା ନେକ୍ସଟ ତାମାନେ ଦେଇଦେବେ। ଇଟା ହଉଛେ ଆପଣଙ୍କର 2 ନମ୍ବର ସାର। ତାପରେ ଆମେ ଦେଖୁନ୍ କେତେ ଥର ସାର ଦେଇପାରମା, ଫେରଗା ଆଗକେ ଆମେ ଦୁଇ ଥର ସାର ଦେଇପାରମା। ଟୋଟାଲ ଯଦି ଆମେ ଚାର ଥର 20-20 ଦିନ ହିସାବରେ ଯଦି ଆପଣ ହିସାବ କରବେ, ଆଗକେ ଆଗକେ ଆପଣ ବଢ଼ିଆ ହିସାବରେ ସାର ଦେଇପାରବେ। ଧରୁନ୍ ଫେର 20 ଦିନ ଗଲା ପରେ ଆପଣ ସିଧା ଆମୋନିୟମ ସଲଫେଟ୍ ଆପଣ ନେଇଯାଇ ପାରବେ 5ରୁ 10 କେଜି ଭିତରେ। ତାପରେ ଆପଣ ମାଗ୍ନେସିୟମ ସଲଫେଟ୍ 5ରୁ 10 କେଜି ଖଣ୍ଡେ, ଆଉ ୟୁରିଆ ଆପଣ ନେଇପାରବେ ଫେର୍ ଘାଏ 10ରୁ 15 କେଜି ଖଣ୍ଡେ। ଇଟା 40ରୁ 45 ଦିନେ ଇଟା ଆପଣ ଦେଇପାରବେ। ଫେର୍ ଦର୍ଶକ ବନ୍ଧୁ, ଯେତେବେଲେ 75ରୁ 80 ଦିନ ଖଣ୍ଡେ ହେଇଯାଉଛେ, ଫେର୍ ଜାଗାରେ ଆମେ କିଛି ସାର ଯଦି ଦେଇପାରୁଛୁ, ଆର୍ ଟିକେ ଗଛ ଷ୍ଟ୍ରଙ୍ଗ ହେଇକିରି ବହୁତ ବଢ଼ିଆ ହେଇଥିସି, ସେ ସମୟରେ ଆପଣ ୟୁରିଆ ଆଉ ପଟାସ ଦୁଇଟା ଆପଣ 10ରୁ 15 କେଜି ଖଣ୍ଡେ ଲେଖାନ୍ ଆରାମସେ ଆପଣ ଦେଇପାରବେ। ସେନ୍ତା ଦର୍ଶକ ବନ୍ଧୁ, ଦେଖମା ବେଲେ ଲାଷ୍ଟ ସମୟାକେ ଆପଣ ପହଲାରୁ ଥରେ ଦେଲେ, ତାରପରେ, ତାରପରେ, ତାରପରେ ଲାଷ୍ଟ ଚାର୍ ଥର ଯେନ୍ ଆମେ ଦଉଛୁଁ, ଲାଷ୍ଟ ସମୟାକେ ଆପଣ ମାଇକ୍ରୋ ନ୍ୟୁଟ୍ରିଏଣ୍ଟ ଆପଣ ଦେଇପାରବେ 5 କେଜି ଖଣ୍ଡେ, ୟୁରିଆ 10ରୁ 15 କେଜି ଖଣ୍ଡେ, ଆଉ ପଟାସ 10ରୁ 15 କେଜି ଖଣ୍ଡେ। ଇଟା ହଉଛେ ଟୋଟାଲ ସାରର ସିଡ୍ୟୁଲ। ଏତ୍କି ଭିତରେ ବି ଯଦି ଆପଣ ପୁରା ଫୁଲ୍ ଫେଜ୍ରେ ବି ଯଦି ଆପଣ ଯାଇ ନାଇଁ ପାରୁଛନ୍, ଆପଣ କିଛି ନାଇଁ ହେଲେ 50% ହେଲେ ଦେଇକିରି ଆପଣ ଇଟାକେ ମେଣ୍ଟେନ୍ କରବେ। 50% ନାଇଁ କଲେ ବି ୱାନ୍ ଥାର୍ଡ ହେଲେ ନିହାତି ହିସାବରେ କରବେ। ତାର ବାହାରେ ବି ଫାର୍ଷ୍ଟ ଆର୍ ସେକେଣ୍ଡ ଡୋଜ୍‌କେ ନିହାତି ଆପଣ ଦେଇକିରି ବଢ଼ିଆ ହିସାବରେ ଚାଷକେ ଆପଣ ଗ୍ରୋ କରିପାରବେ। ଇତାର ବାହାରେ ତ ରୋଗ ପୋକ ମାନେ କେତେ କେତେ ରହିଛେ। ପହଲାରୁ ଆପଣ ଯେତେବେଳେ ପ୍ରସ୍ତୁତି କରୁଛନ୍, ଆପଣ ରିଜେଣ୍ଟ ଖଣ୍ଡେ ନେଇଯିବେ, ତାର ଆଗକେ ଫେର୍ ଘାଏ ଆପଣ ଫଙ୍ଗିସାଇଡ୍, ତାପରେ ଇନସେକ୍ଟିସାଇଡ୍ ଦୁଇର କମ୍ବିନେସନ୍ କରିକିରି ଆପଣ ନେଇତେଲ୍ ଯିବେ 20-20 ଦିନରେ। ଇଟା ବି ଗୁଟେ ଫର୍ମାଟ୍ ଅଛେ, ଆପଣ ଯଦି ଚାହିଁବେ ଇତାର ଉପରେ ବି ଡିଟେଲ୍ ଆଗକେ ଆମେ ଭିଡ଼ିଓ ଆନମୁ। ଆର୍ ଇଠି ଯେନ୍ ଆମେ 20-20 ଦିନ ଡିଷ୍ଟାନ୍ସରେ ଯଦି ଆମେ କରତେଲ୍ ଯିମା ବୋଇଲେ ଏନ୍ତା ସବୁ ବହୁତ ବଢ଼ିଆ ହଉଛେ। ଇ ହିସାବରେ ଯଦି ଆପଣ ଭେଣ୍ଡି ଚାଷ କରବେ, ନିହାତି ଖରାଟିଆ ଭେଣ୍ଡି ଚାଷରେ ସକ୍ସେସ୍ ହେଇକିରି ଅଧିକ ସବୁ ଲାଭ ପାଇପାରବେ। ଦର୍ଶକ ବନ୍ଧୁ, ଇତାର ବାହାରେ ଦେଖୁନ୍, ଭିଡ଼ିଓ ଡେସ୍କ୍ରିପସନରେ ଆମେ ଅନେକଟି ଭେଣ୍ଡି କିସମ ଭେରାଇଟି ମାନେ ଯେନ୍ଟା କି ଅନଲାଇନରେ ମିଲି ପାରବା, ସେ ସବୁ ଆମେ ଫଟୋ ମାନେ ଦିଆ ହେଇଛେ, ସେଥିର୍ ଉପରେ କ୍ଲିକ୍ କରିକିରି ଆପଣ ସିଧା ସେଟାକେ ମଗେଇ ପାରବେ ଘରେ ଥାଇକିରି। ଆଜିକାଲି ମାନେ ନେଟ୍‌ର ମାର୍କେଟିଂ ଯେନ୍ଟା ଘରେ ଥାଇକିରି ବି ଆପଣ ସବୁ କାମ କରିପାରବେ, କିଛି ଏନ୍ତା ଅସୁବିଧା ନାଇଁନ। ସେ ସୁବିଧା ବି ଇ ଭିଡ଼ିଓ ଡେସ୍କ୍ରିପସନ୍‌କେ ଚେକ୍ କରିକିରି ବି ଆପଣ ଜାଣିପାରବେ। କେନ୍ ଜାଗାରେ ଧରୁନ୍ କେନ୍ ବିହନ ନିହାତି ଦରକାର, ଆପଣ ଏଗ୍ରିକଲଚରର ଅନେକ ୱେବସାଇଟ୍ ମାନେ ଅଛି, ସେ ୱେବସାଇଟ୍ ଭିତରୁ ଆପଣଙ୍କର bighaat.com ଗୁଟେ କେତେ ନା କେତେ ଇମ୍ପୋର୍ଟାଣ୍ଟ ହେ। ଆପଣ bighaat.comରୁ ବି ଯେକୌଣସି ଜିନିଷକେ ମଗେଇ ପାରବେ। ନିହାତି ସବୁକେ ଧ୍ୟାନ ଦେବେ ବୋଲିକିରି ଆମର ଆଶା। ତ ଦର୍ଶକ ବନ୍ଧୁ, ଆଜିର ଭିଡ଼ିଓକେ ଏଇଠାନେ ରଖୁଛୁ। ନମସ୍କାର।